ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଏକ୍ସକ୍ଲୁସିଭ ଡିଜାଇନ ହେଇଛେ। ଆଉ ସବୁ ଇନ ହିଁ ଭାଇରାଲ ହେସି ସବୁ ପ୍ରାୟ ଡିଜାଇନ ମାନେ ଦେଖୁନ୍। ଏ ଦେଖୁନ୍। ଆଞ୍ଚଲ ଟିକେ ଦେଖୁନ୍। ହେଲା। ବହୁତ ହେଭି ଦିଶୁଛେ। ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍। ହରିଣ ମାନେ ଦେଖୁନ୍, ଗଛ ତଲେ ହରିଣ ଯେନ୍ଟା ନା ବୋଲସନ୍। ହଁ। ଏଇଟା ସେଟା ଦେଖୁନ୍। ଦେଖୁନ୍। ବଡି। ତାର ରେଟ୍ ହଉଛେ 16,800। ଏଇଟା ଗୁଟେ ଗଛ ଡିଜାଇନ ହେଇଛେ। ଏଇଟା ଗଛ ଡିଜାଇନ। ପୁରା ନୂଆ ଡିଜାଇନ ହେଇଛେ। ସେ କାଣା କା ପୁଷ୍ପ ଗଛ। ପୁଷ୍ପ ଗଛ ଦେଖୁନ୍। ଏଇଟା ଦେଖୁନ୍। ଆଞ୍ଚଲଟା ପୁରା ହେଇଛେ ଦେଖୁନ୍, କେନ୍ତା ହାତୀ ଆଉ ହରିଣ ପୁରା ଜଙ୍ଗଲ ଡିଜାଇନ ହେଇଛେ ଆଞ୍ଚଲ। ଦେଖୁନ୍, ଏ ଦେଖୁନ୍। ଆର ବଡି ଦେଖୁନ୍, ବହୁତ ବଢିଆ ଦିଶୁଛେ। ଗ୍ରୀନ କଲର ରେ ଅଛେ, 14,500 ଟଙ୍କା। 14,500 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ଥରେ ପହଞ୍ଚି ଗଲେନ ଗୁଲଶନ ମେହେର ଦାଦା ଘରକେ। ଆଉ ଗଲା କାଲି ଭିଡିଓ ଆପଣମାନେ ଦେଖିଥିବେ, ସମ୍ବଲପୁରୀ ଶାଢ଼ୀ ଦେଖା ହେଇଥିଲା, ଯେନ୍ଟା କି କଟନ ଶାଢ଼ୀ, ବହୁତ ବଢିଆ ବଢିଆ ଡିଜାଇନ ଆଉ ବହୁତ ଭାଇରାଲ ଡିଜାଇନ ମାନେ ଦେଖା ହେଇଥିଲା। ସେଟା ମାନେ ଆପଣମାନେ ଦେଖିଥିବେ, ଯଦି ଦେଖିଥିବେ ବେଲେ ତ ଦେଖି ଦେଖୁନ୍, ଯଦି ନା ଦେଖିଥିବେ ବେଲେ ଦେଖି ପକାବେ। ବହୁତ ବଢିଆ ବଢିଆ ଡିଜାଇନ ଥିଲା। ଆଉ ଆଜିକା ହେନ୍ତା ଗୁଟେ ସ୍ପେଶାଲ ଭିଡିଓ ହେବା, ଯେନ୍ଟା କି ହେଲା ପାଟ ଶାଢ଼ୀର ଭିଡିଓ, ଯେନ୍ଟା କି ଆପଣମାନେ ଦେଖିବେ ବହୁତ ଶସ୍ତା ଶସ୍ତା ଦାମରେ ତାଙ୍କନୁ ପାଟ ଶାଢ଼ୀ ମିଲି ଯାସି। ତ କେନ୍ତା ପାଟ ଶାଢ଼ୀ ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଆଉ ଆଣ୍ଟିକ୍ ଡିଜାଇନ ଦେଖମା ପାଟ ଶାଢ଼ୀ, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦାର ଦୁକାନରୁ। ଗଲା କାଲିରେ ବି ଇଟା ଆପଣଙ୍କୁ ପୁରା ଡିଟେଲିଂରେ ଦେଖା ହେଇଥିଲା, ଇଟା ବି ସବୁ ଡିଟେଲିଂରେ ଦେଖା ହେଇଥିଲା। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ଷ୍ଟକ୍ ଟିକେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛି। ଆପଣମାନେ ଯଦି ଆଇବେ ବେଲେ ଦେଖୁନ୍ କେତେ ବଢିଆ ବ୍ୟବସ୍ଥା କରିଦେଲେ, ଆପଣମାନେ ଏଟା ବସିକରି ଆରାମସେ ଦେଖିକରି ଇଟା ବାଛି ବାଛି ନେଇ ପାରବେ, କେତେ ବଢିଆ ଷ୍ଟକ୍ ଅଛେ। ତ ଯାଉନ୍ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେରକେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଗାଁଟା ହଉଛେ ରେମଣ୍ଡା। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ଘର ଅଛେ ଆମର୍। ଘରଟା? ଘର ଅଛେ ଜଷ୍ଟ 100 ମିଟର ଦୁରିଆନୁ। ଦୁରିଆନୁ ଅଛେ। ଆଉ ଆମର ଡିଷ୍ଟ୍ରିକ୍ଟଟା ହଉଛେ ବରଗଡ଼, ବ୍ଲକଟା ହଉଛେ ଭେଡ଼େନ। ଆଉ ଦୁକାନର ନାଁ ହେଲା ପ୍ରିନ୍ସ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆଉ ୟୁକୋ ବ୍ୟାଙ୍କ ନୁ ବ୍ୟାନର ବି ମରା ହେଇଛେ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ବୋଲି ବ୍ୟାନର, ପ୍ରିନ୍ସ ସମ୍ବଲପୁରୀ। ୟୁକୋ ବ୍ୟାଙ୍କ ସାମନାରେ କଦମ ଗଛ ଅଛେ, କଦମ ଗଛରେ ହିଁ ବ୍ୟାନର ମରା ହେଇଛେ। ମରା ହେଇଛେ। ଆଉ ଫିର୍ ବି ଯଦି ଜାନି ନା ପାରଲେ? ଫିର୍ ବି ଯଦି ଜାନି ନା ପାରଲେ ବେଲେ ଫୋନ ନମ୍ବର ମୋବାଇଲରେ ଦିଆ ହଉଛେ, ଦେଖ। ସାଙ୍ଗେ ସାଙ୍ଗେ ଫୋନ କରବେ? ସାଙ୍ଗେ ସାଙ୍ଗେ ଫୋନ କରବେ, ମୁଇଁ ନିଜେ ଯିମି ନା ତ ପିଲା ପଠାମି। ପଠାସନ୍ ନେ? ହଁ, ଅନଲାଇନ ମଙ୍ଗାଲେ ବି ଆମେ ପଠାମୁ। ଆଉ ସ୍କ୍ରିନଶଟ କରି ଉପରେ ସ୍କ୍ରିନଶଟ କରି କରି ଆପଣ ଭିଡିଓଟା ଆରମ୍ଭରୁ ଲାଷ୍ଟ ଯାକ ଦେଖିବେ। ହଁ। ହେଲା, ଆଉ ଯେନ୍ଟା ବି ପସନ୍ଦ ଆସବା ସ୍କ୍ରିନଶଟ ନେଇକରି ମତେ ହ୍ୱାଟ୍ସଆପରେ ଦେବେ। ଯେନ୍ଟା ଆମର ମୋବାଇଲ ନମ୍ବର ହଉଛେ, ସେଟା ହ୍ୱାଟ୍ସଆପ, ଗୁଗଲ ପେ, ଫୋନ ପେ ସବୁ ହେ। ସବୁଟା ପଠେଇକରି ଆପଣ ଅନଲାଇନ ଅର୍ଡର କଲେ ବି ଶାଢ଼ୀଟା ପହଞ୍ଚି ଯିବା। ପହଞ୍ଚି ଯିବା। ଗଲା ତ ଦାଦା, ଗଲା ଭିଡିଓରେ ତ ଆମେ ଯେନ୍ଟା ଦେଖିଲା ସମ୍ବଲପୁରୀ ଶାଢ଼ୀ ତ ବହୁତ ଭାଇରାଲ ଡିଜାଇନ ଦେଖିଲା, ତ ଆଜିର ପାଟରେ ଏନ୍ତା କିଛି ଅଛେ କି ନାଇନ? ପାଟର ବି ଅଛେ। ଧମାକା କଲେକ୍ସନ। ଧମାକା କଲେକ୍ସନ। ରେଟ୍ ମାନେ କେନ୍ତା ପଡ଼ୁଛେ ଆପଣ? ରେଟ୍ ମାନେ ପୁରା ଶସ୍ତା। ବହୁତ ଶସ୍ତା ଲାଗବା। ପୁରା ହୋଲସେଲ ଦାମ। ହୋଲସେଲ ରେଟ୍ ଲାଗବା। ଜଣେ ଘିନବାର ମନ ନାଇଁ ଥିଲେ ବି ଘିନି ନେଇ ଯିବା। ଘିନବା, ଘିନବା, ସିଓର ଘିନବା। ହେନ୍ତା କଲେକ୍ସନ ଅଛି। ହଁ। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କରମା ଆଉ ଦେଖମା। ପହଲା କେନ୍ଟା ଦେଖମା? ପହଲା ଆମେ ଦେଖମା, ଦେଖୁନ୍, ଆମେ ବାପ୍ତା ଶାଢ଼ୀ ଅଛି, ବହୁତ ସାରା ଶାଢ଼ୀ ମାନେ ଅଛି। ପହଲା ଆମେ କଟନ ଟିସୁରୁ ଆରମ୍ଭ କଟନ ଟିସୁରୁ ଆରମ୍ଭ। କଟନ ଟିସୁରୁ ଆରମ୍ଭ କରମା, ଦେଖିଦଉନ୍। କଟନ ଟିସୁ ଗୁଟେ ନୂଆ କଲର ଆଇଛେ, ଏ ଦେଖୁନ୍। କଫି କଲର ଉପରେ ପିଙ୍କ କଲର ଧଡ଼ି ମୁହଁ। ହେଲା, ଏ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ସେ ଫୁଲ ଟିସୁ ଲେଖା ଦିଛେ। ଫୁଲ ଟିସୁ ଲେଖା ପୁରା ଦିଶବା। ଆଚ୍ଛା। ହେଲା। ଆଉ ଏ ଦେଖୁନ୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ରେ ବି ବାନ୍ଧ କାମ ହେଇଛେ, ୱାର୍କ ବାଲା। ୱାର୍କ ବାଲା କାମ। ହେଲା। ଆଉ ବଡିରେ ଦେଖୁନ୍ କିଛି ଏନ୍ତା ପ୍ରକାର ଅଛି, ବହୁତ ବଢିଆ ଦିଶୁଛେ। ଦେଖୁନ୍ କେନ୍ତା ଦିଶୁଛେ ଯେ। ତାର ଦାମ ହଉଛେ 5300 ଟଙ୍କା। ମାତ୍ର 5300 ଦେଖୁନ୍। 5300 ଟଙ୍କା। କଟନ ଟିସୁ ପାଟ ଶାଢ଼ୀ। ତାପରେ ପିଙ୍କ କଲର ରେ କଫି ବର୍ଡର ହେଇଛେ। ଏ ଦେଖୁନ୍। ତାର ଦାମ ଆସବା 4500 ଟଙ୍କା। 4500 ଟଙ୍କା। ଏଟା ପ୍ଲେନ୍ ବ୍ଲାଉଜ ପିସ୍ ଆସବା। ଏଟା ହେଲା ଆଁଚଲ। ହେଲା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢିଆ ଦିଶୁଛେ। ପ୍ଲେନ୍ ବ୍ଲାଉଜ ପିସ୍ ରେ ଆସବା। ପ୍ଲେନ୍ ବ୍ଲାଉଜ ପିସ୍ ଆସବା। ବହୁତ ବଢିଆ ଜବରଦସ୍ତ ଦିଶୁଛେ। ତାପରେ ଏ ଦେଖୁନ୍। ଏଟା ହଉଛେ କଟନ ବାପ୍ତା। କଟନ ବାପ୍ତା। କଟନ ବାପ୍ତା ଏଟା। ବାପ୍ତା ପାଟ ଯେନ୍ଟା। ବାପ୍ତା ପାଟ ଯେନ୍ଟା, ଏ ଦେଖୁନ୍। ପୁରା ଚକ୍ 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 ଚକ୍। ପୁରା ଚକ୍ ଚକ୍ କରବା ଦେଖୁନ୍। 20-25 ହଜାର ଟଙ୍କା ପାଟ ଶାଢ଼ୀ ବେଇ ଦିଛେ। ପୁରା ତ ଏନ୍ତା ଦିଶବା। ଦେଖୁନ୍, ଇତାର ଦାମ ହଉଛେ 5000 ଟଙ୍କା। ମାତ୍ର 5000 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ। ତାପରେ ଆମେ ମିକ୍ସ ରେ ଦେଖାମା। ମିକ୍ସ ରେ ଗୁଟେ ଯୁଡ଼େ ଦେଖେଇଦେମା। ଲୋ ରେଞ୍ଜ ରେ। ସବୁ ରେଞ୍ଜ ରେ ମିଲସି ବୋଲେ ଟିକେ ଟିକେ ଆଇଡିଆ ଦିଆ। ହଁ, ଆଇଡିଆ ଦିଆ ହଉଛେ। ଏ ଦେଖୁନ୍, 5000 ଟଙ୍କା। 5000 ଟଙ୍କା। ହେଲା। ଏ ଦେଖୁନ୍। 5500 ଟଙ୍କା। ହେଲା। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରୁ ଗୁଲଶନ ମେହେର ଦାଦା ଘର ଦୁକାନ, ଏକ୍ସକ୍ଲୁସିଭ ସମ୍ବଲପୁର ଶାଢ଼ୀ। ରାମା ଗ୍ରୀନ କଲର ରେ ବି କଟନ ଟିସୁ ଅଛି। ଏ ଦେଖୁନ୍। ଏଟା ବି ଆସି ଦେଖୁନ୍। ଏଟା ବି ଗୁଟେ ଫେମସ ଡିଜାଇନ ଟେ। ଫେମସ ଡିଜାଇନ। ଏଟା 5300। 5300 ଟଙ୍କା ଦେଖୁନ୍, ରାମା ଗ୍ରୀନ କଲର ର ବହୁତ ବଢିଆ ସୁନ୍ଦର ଦିଶୁଛେ। ହେଲା। ତାପରେ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ସ୍କ୍ରିନଶଟ ନେଇକରି ପଠାବେ। ଏ ଯେ ଜାନବାଲେ ସୁବିଧା ହେବା। 5500 ଟଙ୍କା। 5500 ଟଙ୍କା। ଇଥିରେ ପୁରା ଫଟୋ ମାଗଲେ ବି ଆପଣଙ୍କୁ ଦିଆ ହେବା। ହଁ, ପୁରା ଫଟୋ ମାଗଲେ ବି ଦିଆ ହେବା। ଅଧା ଘଣ୍ଟା, ଘଣ୍ଟେ। ଟିକେ ୱେଟ କରବାର ପଡ଼ବା, ଆପଣଙ୍କୁ ପୁରା ଫଟୋ ମାଗଲେ ବି ଦିଆ ହେବା। ତାରପରେ ଦେଖମା। ଏ ଦେଖ। 8500 ଟଙ୍କା। 8500 ଟଙ୍କା। ଏ ଦେଖୁନ୍, ସବୁ ନୂଆ ଡିଜାଇନ ମାନେ। ସବୁ ନୂଆ ନୂଆ ଏକ୍ସକ୍ଲୁସିଭ ଡିଜାଇନ ମାନେ ଦେଖୁନ୍। ଏ ଦେଖୁନ୍। ଏଟା ମିକ୍ସ ପାଟ ନା ସବୁ? ମିକ୍ସ ପାଟ, ଏଟା ମିକ୍ସ ପାଟ, 8500। ପିଓର ପାଟ ବାଇ ଚମକୁଛେ। ଏ ଦେଖୁନ୍। ଆପଣ ଦେଖିଥିବେ। ହଁ। କଫିରେ ରେଡ୍ କଲର ବର୍ଡର ଦେଖିଥିବେ। ଏ ଦେଖୁନ୍, ଗ୍ରୀନ ବର୍ଡର। ସେ ସୁନା ଶାଢ଼ୀ ଯେନ୍ ବୋଲସା ଆମେ। ବେସ୍, ଏ ଦେଖୁନ୍, 8500 ଟଙ୍କା। 8500 ଟଙ୍କା, କେନ୍ତା ଦିଶୁଛେ ଟିକେ ଶାଢ଼ୀଟା ଦେଖୁନ୍। ଦିଶୁଛେ ଦେଖୁନ୍। ପୁରା ଖୁଲିକିରି ଯେନ୍ ଶାଢ଼ୀ ନା ଦେଖାବାର, ଆପଣ ମାନେ ପୁରା ଫଟୋ ମାରିଲେ ବି ଆପଣଙ୍କୁ ଦିଆ ହେବା, ଆପଣ ଅର୍ଡର କରବାର ଲାଗି ସୁବିଧା ହେବା। ଆଉ ସବସେ ବେଟର ତ ତାଙ୍କର ଦୁକାନକେ ପଳେଇ ଆସୁନ୍, ତାଙ୍କର ଘରେ ଆରାମ ସେ ବସି ଦୁକାନ କେ ପଳେଇ ଆସୁନ୍, ଆରାମ ସେ ସବୁ ଦେଖ। ବାଛି ବାଛି ନେଇ ପାରବେ। ଗୁଟେ ଜାଗାନୁ 50ଟା ଶାଢ଼ୀ ଦେଖିକି ନେଇ ପାରବେ। ଜିନା ପାଟରେ ମିକ୍ସଟା ଅଛି। ମିକ୍ସଟା, ଏଟା ଫେର୍ ସୁନା ଶାଢ଼ୀ ବାଗି ଦିଶୁଛେ। ହଁ, ଏଟା ସୁନା ଶାଢ଼ୀ ବାଗି। ଗୋଲ୍ଡେନ କଲରରେ ଅଛେ। 9000 ଟଙ୍କା। 9000 ଟଙ୍କା। ଦେଖୁନ୍, ଝିନା ପାଟ ମଡେଲର ଯେନ୍ ଅଛେ, ମିକ୍ସ ପାଟର ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ, 9000 ଟଙ୍କାରେ ମିକ୍ସ ପାଟ। ଏ ଦେଖୁନ୍। ଏ ଦେଖୁନ୍ ଗୁଟେ। ସବୁ ନୂଆ ନୂଆ ଡିଜାଇନ ପାଇବେ। ଦେଖୁନ୍। ଏ ଦେଖୁନ୍, 8500ରେ। 8500 ଟଙ୍କା। ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଲାଗୁଛେ। 8500 ଟଙ୍କା। ଜବରଦସ୍ତ ଦିଶୁଛେ ଦେଖୁନ୍, ମାତ୍ର 8500 ଟଙ୍କା। ହେଲା। ତାପରେ ଆମେ ଦେଖମା, ଆଉ ବି ନୂଆ ନୂଆ ଡିଜାଇନ ମାନେ ଅଛେ। ଏ ଦେଖୁନ୍, ନବକୁଠି ବି ଆସବା, 9500 ଟଙ୍କା। ଦେଖୁନ୍। ଏ ନବକୁଠି ଆସବା ଦେଖୁନ୍, 9500 ଟଙ୍କା। 9500 ଟଙ୍କାରେ ଦେଖୁନ୍ ନବକୁଠି। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରନୁ ଏକ୍ସକ୍ଲୁସିଭ ପାଟ ଶାଢ଼ୀ, ଯେନ୍ଟା ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍ ଗୁଟେ। ଏଟା ବି ମିକ୍ସରେ ଅଛେ। ହଁ। ମିକ୍ସରେ ଆମେ କମ୍ ଦେଖଉଥିଲୁ। ହଁ। ମିକ୍ସରେ ଟିକେ ଆମେ ଆଜି ଦେଖାମା। ହଁ। ଏ ଦେଖ। ତେଲିଆ ରୁମାଲ ଡିଜାଇନ। ହଁ, ବେସ୍। 8500 ଟଙ୍କା। 8500 ଟଙ୍କା। ମିକ୍ସରେ ଏକା ବେଶୀ ଅର୍ଡର କରୁଛନ୍, କାଁ କରି ବେଲେ ବିହା ସିଜନରେ। ହଁ, ବିହା ସିଜନରେ ମିକ୍ସରେ ଟିକେ ବେଶୀ ଅର୍ଡର କରୁଛନ୍। ଏଟା ବିହାଘରିଆ ସିଜନ ସ୍ପେଶାଲ ଏଟା ଦେଖୁନ୍। ଏ ଦେଖୁନ୍। ରେଟ୍ ଦେଖୁନ୍। 8500 ଟଙ୍କା। ପୁରା ମାତ୍ର ଦେଖୁନ୍, ଶସ୍ତା। ଏ 8500 କହୁଛେଁ, 8000 ଟଙ୍କା। 8000 ଟଙ୍କା ଦେଖୁନ୍, ବହୁତ ଶସ୍ତା ପଡୁଛେ ଦେଖୁନ୍। ରେଟ୍ କେ ଶୁନଲା ଚାହିଁଲା ବେଲେ ଶାଢ଼ୀ ବହୁତ ଶସ୍ତା ଅଛି। ଏ ଦେଖୁନ୍, 7000 ଟଙ୍କା। ଶାଢ଼ୀ କେ ଚାହିଁଲା ବେଲେ ରେଟ୍ ବହୁତ ଶସ୍ତା। ଶାଢ଼ୀ କେ ଚାହିଁଲା ବେଲେ ବହୁତ ବଢ଼ିଆ ଅଛି। ରେଟ୍ ପୁରା ଏକଦମ ବଢ଼ିଆ ଅଛି। 7000 ଟଙ୍କା। ଫେରା ଫେରା ଡିଜାଇନ ଅଛି, 7000 ଟଙ୍କା। ଏକ ସେ ଏକ ଶାଢ଼ୀ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିଯିବା। ଦେଖୁନ୍, ଏ ଦେଖୁନ୍। ଆମେ ମିକ୍ସରେ ଏତ୍କି ଦେଖିଥାଉଁ, ଆପଣ ଘରକେ ଆସବେ ସବୁ ଦେଖିବେ। ଆଉ ବି କଲେକ୍ସନ। 8300 ଟଙ୍କା। 8300 ଟଙ୍କା। ଆମେ ତାପରେ ଅରିଜିନାଲରେ ଦେଖମା। ଅରିଜିନାଲ ଟିକେ। ଏ ଦେଖୁନ୍, ନୂଆ ଡିଜାଇନ। ଦେଖୁନ୍। ଏ ଦେଖୁନ୍, କେନ୍ତା ଡିଜାଇନ। ଏଟା ଅରିଜିନାଲରେ। ପିଓର ପାଟ ଦେଖଲା କେ ଜନା ଯାଉଛେ ତାର ସାଇନିଂ। ସାଇନିଂ କହିଦେବା ଏଟା। ଧଡ଼ି କହିଦେବା, ତାର କ୍ୱାଲିଟି କେନ୍ତା ଦିଶୁଛେ ଦେଖୁନ୍, ପିଓର। 16,000 ଟଙ୍କା ଆସବା। 16,000 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ, କେତେ ବଢ଼ିଆ ସୁନ୍ଦର ଲାଗୁଛେ ଶାଢ଼ୀଟା। ମାତ୍ର 16,000 ଟଙ୍କାରେ ଦେଖୁନ୍, ସ୍କ୍ରିନଶଟ କରୁନ୍, ପିଓର ପାଟଟା ଏଟା। ଏ ଦେଖୁନ୍ ଗୁଟେ। ଧଡ଼ି ସପ୍ଟା। ଧଡ଼ିରେ ସପ୍ଟା ଡିଜାଇନ। ଦେଖୁନ୍। ଜବରଦସ୍ତ ଦିଶୁଛେ। ଏ ଦେଖୁନ୍। ଏକ ନମ୍ବର ଲାଗୁଛେ। ପିଓର ପାଟ, ପୁରା ଟେରାକୋଟା ଡିଜାଇନ ଅଛେ, ଧଡ଼ିରେ ସପ୍ଟା ମଡେଲ ଅଛେ। ବହୁତ ବଢ଼ିଆ। ଏଟା ଆସବା 15,500 ଟଙ୍କା। 15,500 ଟଙ୍କାରେ ଦେଖୁନ୍ ଆପଣମାନେ, ଧଡ଼ିରେ ସପ୍ଟା ଡିଜାଇନ, ଲାଲ ଧଡ଼ି ଆଞ୍ଚଲ, ବହୁତ ବଢ଼ିଆ ଦିଶୁଛେ, ପୁରା ଭରି। ଆମେ ଗଲା ଥର ଜିନା ପାଟ ନା ଆସିଥାଏ, ଏଥର ଜିନା ପାଟ ଫେର୍ ଆଇଛେ। ଏଟା ବିହା ସିଜନ କିନି, ଇ କଲରର ଇହାନି ବହୁତ ଭାଇରାଲ ହଉଛେ। ହଁ, ବହୁତ ଭାଇରାଲ ହେବା ନା। 14,000 ଟଙ୍କା। 14,000 ଟଙ୍କା ଦେଖୁନ୍। ଏ ଦେଖୁନ୍। 14,000। 14,000 ଟଙ୍କା। ଜିନା ପାଟ। ଜିନା ପାଟ ଦେଖୁନ୍। ସେଲିବ୍ରିଟି ଚଏସ୍, ସେଲିବ୍ରିଟି ପିନ୍ଧଲା ପାଟ ଶାଢ଼ୀ ଦେଖୁନ୍। 14,000 ଟଙ୍କାରେ ଆପଣମାନେ ଘିନି ପାରବେ। ଏ ଦେଖୁନ୍ ଗୁଟେ। ବ୍ଲାଉଜ ପିସ୍ ୱାର୍କ ବାଲା। ଦେଖୁନ୍। ଏ ବ୍ଲାଉଜ ପିସ୍ ୱାର୍କ ବାଲା। ପିଓର ପାଟ ଦେଖୁନ୍, ପିସ୍ ୱାର୍କ ବାଲା। ଏ ଦେଖୁନ୍, ବ୍ଲାଉଜ ପିସ୍। 17,500 ଟଙ୍କା। 17,500 ଟଙ୍କା। ହେଲା। ତାପରେ ଆମେ ଦେଖମା, ଏ ଦେଖୁନ୍। ଏ ଦେଖୁନ୍, କଲସ। କଲସ 45 କୁଠି ମଡେଲ। 45 କୁଠି, ଏ ଦେଖୁନ୍। ଦୁଲହନ ଶାଢ଼ୀ, ପିନ୍ଧାନି ଶାଢ଼ୀ, ସବୁ ଶାଢ଼ୀ ଏଟା କରସନ୍, ପିଓର ପାଟ ଶାଢ଼ୀ। ଏଟା ବି ବହୁତ ଫେମସ ଡିଜାଇନଟା, ବହୁତ ଚଲସି ଏଟା ବିହା। 17,500 ଟଙ୍କା। 17,500ରେ ଦେଖୁନ୍, ପିଓର ପାଟ। ପିଓର ପାଟରେ ଏଟା। ବ୍ଲୁ ଧଡ଼ି ଆଞ୍ଚଲ କେନ୍ତା ଦିଶୁଛେ ଦେଖୁନ୍, ସଫା ଦିଶୁଛେ। ଏଟା ସବୁ ପିଓର ପାଟ। ଏ ଦେଖୁନ୍। ଏ ଦେଖୁନ୍। ଏଟା ବି ହେନ୍ତା ଦେଖୁନ୍, 45 କୋଟି ଆଉ କଲସ ମଡେଲ, ଏଟା କଲର ଅଲଗା ଅଲଗା। କଲର ଅଲଗା ଅଲଗା। ଏଟା ବି 17,500। 17,500 ଏଟା ବି, ଯାହାକେ ଯେନ୍ କଲର ଭଲ ଲାଗବା। ହେଲା। ଏ ଦେଖୁନ୍, ଇଥର ବୋଇତ ଫେର୍ ଗୁଟେ ଅଛି। ଫେର୍ ଗୁଟେ ବୋଇତ ହେଇଛେ। ବୋଇତ ଡିଜାଇନ। ଦେଖୁନ୍, 18,500 ଟଙ୍କା, ହାଫ ଟିସୁରେ। ହାଫ ଟିସୁରେ ହେଇଛେ। ହାଫ ଟିସୁରେ। ଦେଖୁନ୍, କେତେ ବଢ଼ିଆ, ପୁରା ସୁନ୍ଦର ଦିଶୁଛେ, ଦେଖୁନ୍, ପୁରା କାମ ଟିକେ ଦେଖୁନ୍, ହାଫ ଟିସୁର କ୍ୱାଲିଟି ଟିକେ ଦେଖୁନ୍। 18,500 ଟଙ୍କା। 18,500। ଦେଖୁନ୍, ବୋଇତ ଡିଜାଇନର ଆପଣମାନେ ଶାଢ଼ୀ ନେଇ ପାରବେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ, ପିଓର ପାଟରେ ଅଛେ। ଆର୍ କାମ ଟିକେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ବୋଇତ ଡିଜାଇନ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ, ବିହାଘରିଆ ସିଜନ ସ୍ପେଶାଲ। ଆପଣମାନେ ବହୁତ ଶସ୍ତାରେ ପାଇବେ ତାଙ୍କ ଦୁକାନରୁ। ଆପଣମାନେ ନେବାର୍ ଲାଗି ଚାହୁଁଛନ୍ ବେଲେ ବହୁତ ସାରା କଲେକ୍ସନ ଆଭେଲେବୁଲ ଥିସି ସବୁବେଲେ, ଲେକିନ୍ ଆମେ ଭିଡ଼ିଓରେ ଲିମିଟେଡ କଲେକ୍ସନ ଦେଖାସୁଁ। ଆପଣମାନେ ଯେତ୍କି ଜଲଦି ହେବା ତାଙ୍କ ଦୁକାନକେ ଆଇବେ ବେଲେ ସବୁ କଲେକ୍ସନ ଦେଖିପାରବେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ବଢ଼ିଆ ଲାଗୁଛେ ଦେଖୁନ୍। ପୁରା ନୂଆ ଡିଜାଇନ ହେ ଦାଦା ଏଟା। ପୁରା ନୂଆ ଡିଜାଇନ। ଏଟା ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ପିଓର ପାଟ ଦେଖୁନ୍, କେନ୍ତା ସାଇନିଂ ଦିଆ ହଉଛି ଦେଖୁନ୍। 16,800 ଟଙ୍କା। 16,800 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରଲେ ପାଇବେ। ଆଉ ଗୁଟେ ବ୍ଲାଉଜ ପିସ୍ ଦାଣ୍ଡିଆ କରୁଛନ୍ ଦେଖୁନ୍, କେତେ ବଢ଼ିଆ। ଆଉ ଗୁଟେ ବ୍ଲାଉଜ ପିସ୍ ୱାର୍କ ବାଲା। ମାନେ ତାର ରେଡ୍ କଲର ଦେଖା ହେଇଥିଲା। ଏ ଦେଖୁନ୍। ହେଲା। ଆଞ୍ଚଲ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ହେଲା, 17,500 ଟଙ୍କା। ଆଉ ବଡି ଦେଖୁନ୍, 17,500 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଦେଖମା। ଏ ଦେଖୁନ୍। ଏଟା ଗୁଟେ ଗଛ ଡିଜାଇନ ହେଇଛେ। ଏଟା ଗଛ ଡିଜାଇନ। ପୁରା ନୂଆ ଡିଜାଇନ ହେଇଛେ। ସେ କାଣା କା ପୁଷ୍ପ ଗଛ। ପୁଷ୍ପ ଗଛ ଦେଖୁନ୍। ଏଟା ଦେଖୁନ୍, ଆଞ୍ଚଲଟା ପୁରା ହେଇଛେ ଦେଖୁନ୍, କେନ୍ତା ହାତୀ ଆଉ ହରିଣ ପୁରା ଜଙ୍ଗଲ ଡିଜାଇନ ହେଇଛେ ଆଞ୍ଚଲ। ଦେଖୁନ୍, ଏ ଦେଖୁନ୍। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଗ୍ରୀନ କଲରରେ ଅଛେ, 14,500 ଟଙ୍କା। 14,500 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଏ ଦେଖୁନ୍, ଆଉ ଗୁଟେ। ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଏକ୍ସକ୍ଲୁସିଭ ଡିଜାଇନ ହେଇଛେ। ଆର୍ ସବୁ ଇନ ହିଁ ଭାଇରାଲ ହେସି ସବୁ ପ୍ରାୟ ଡିଜାଇନ ମାନେ ଦେଖୁନ୍। ଏ ଦେଖୁନ୍। ଆଞ୍ଚଲ ଟିକେ ଦେଖୁନ୍। ହେଲା। ବହୁତ ହେଭି ଦିଶୁଛେ। ଫୁଲ ବଡି। ଆର୍ ଫୁଲ ବଡି ଦେଖୁନ୍। ହରିଣ ମାନେ ଦେଖୁନ୍, ଗଛ ତଲେ ହରିଣ ଯେନ୍ଟା ନା ବୋଲସନ୍ କେଁ? ହଁ। ଏଇଟା ସେଟା ଦେଖୁନ୍। ଦେଖୁନ୍। ବଡି। ତାର ରେଟ୍ ହଉଛେ 16,800 ଟଙ୍କା। 16,800 ଟଙ୍କାରେ ଘିନବେ। ଏଇଟା ଦେଖୁନ୍, ବହୁତ ଦିନ ବାଦ ଦେଖବାରେ ମିଲଲା ଦାଦା ଏଇଟା। ହଁ। ଆସିଥିଲା, ଆମେ ବିକି ଦେଇଥିଲୁ, ଫେର୍ ଗୁଟେ ପିସ୍ ଇଟା ଆସଲା। ଏ ଦେଖୁନ୍। ଏଇଟା ହେଲା ଆଞ୍ଚଲ। ହେଲା। ଆଇଲେ କି ପହଲା ସରସି ଶାଢ଼ୀ ଏଟା। ଆଇଲେ କି ପହଲା ସରି ଯାସି। ମାଛର ସପ୍ତା ପେରେ ପେରେ। 19,200 ଟଙ୍କା। 19,200 ରେଟ୍ ହେଲେ ବି ବହୁତ ଲୋକ ପସନ୍ଦ କରସନ୍, ଯେନ୍ କାମ ହେଇଛେ। ଏ ଦେଖୁନ୍ ଗୁଟେ। ଆଜିର ଲାଷ୍ଟ କଲେକ୍ସନ କେ। ଡବଲ ବର୍ଡର, ହଁ, ଆଜିର ଲାଷ୍ଟ କଲେକ୍ସନ। ଡବଲ ବର୍ଡର ଦେଖୁନ୍, ଫେରା ଡିଜାଇନରେ ଅଛେ ଏଟା, ଆଞ୍ଚଲ। ହେଲା, 17,500। ଆଉ ବଡି ଦେଖୁନ୍, ମାତ୍ର 17,500 ଟଙ୍କାରେ ଘିନି ପାରବେ। କଲେକ୍ସନ ତାକର୍ନୁ କେତନି କେତେ ଅଛେ, ଲେକିନ୍ ଭିଡ଼ିଓରେ ସବୁ ନା ଦେଖାଇ, ଆପଣମାନେ ଆଇବେ ବେଲେ ସବୁ କଲେକ୍ସନ ଦେଖି ପାରବେ। ଆଉ ଇ ଶାଢ଼ୀ ମାନେ ଯେନ୍ଟା ପସନ୍ଦ ଲାଗଲା, ଯଦି ଆପଣ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକି ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ପଠା ହେବା। ଆଉ ଆପଣମାନେ ଯଦି ଘରକେ ଆଉଛନ୍, ତାଙ୍କର ଆଡ୍ରେସଟା ହେଲା ରେମଣ୍ଡା, ଆଉ ଡିଷ୍ଟ୍ରିକ୍ଟଟା ବରଗଡ଼। ଆଉ ଯଦି ଯେନ୍ ମାନେ ଆଉଛନ୍, କଲ୍ କରିକି ଆସବେ। କଲ୍ କରି କରି ଆସବେ। ରେମଣ୍ଡା ପହଞ୍ଚିଲା ବି କଲ୍ କରିବେ ବେଲେ ଆପଣଙ୍କୁ ନେଇ ବି ଯିବେ। ତ ଏଇଟା ହେଲା ଘିନବାର ବିକାର ପ୍ରୋସେସ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ଆଉ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓ। ଜୟ ମା। ଜୟ ମା ସମଲେଇ।